ଗୁଡ୍ ଇଭିନିଂ ଏଭ୍ରିୱାନ୍, ଆଶା କରୁଛେ ଆପଣମାନେ ଭଲସେ ଥିବେ। ସବକେ ମୋର ଜୁହାର, ସ୍ୱାଗତ କରୁଛେ ମୋର ଆଉ ଗୁଟେ ମିନି ବ୍ଲଗ୍କେ। ତ ଏଇଟା ସନ୍ଧ୍ୟା ହେଇଛେ ଆଉ 5ଟା ହେଲାନ, ଆଉ ମୁଇଁ 5 ବଜା ତ ଶୋଇ ପଡ଼ିଥିନି ଏବେ, କାଏଁ ଯେ ବାହାରେ ବର୍ଷା ହଉଥିଲା ଆଉ ଲେଟ୍ ବି ମୁଇଁ ଲଞ୍ଚ କରିଥିନି, ତ ହେଥିଲାଗି ଶୋଇ ପଡ଼ିଥିନି ଟିକେ ଆରାମ କରସି ବୋଲି। ଶୋଇକରି ଠିକ୍ ଉଠିକରି ବାଲ୍ ବୁଲା ଟିକେ କୁରେ ହଉଛେ ଆଉ ଫ୍ରେଶ୍ ହେଇକରି ମୁଇଁ ଝାଡ଼ୁ ଲଗାବାର୍ ଲାଗି ଯିମି। ତ ଗାଇଜ୍, ଇ ଯେନ୍ ଶାଢ଼ୀଟେ ମୁଇଁ ପିନ୍ଧିଛେ ନା, ମୋର୍ ଶାଶ୍ ମତେ ଇ ଶାଢ଼ୀ ଦେଇଛନ୍, କାଇଁନା ମୋର୍ ଶାଢ଼ୀ ମାନେ ସବୁ ଓଦା ଥିଲା, ଇଭେନ୍ ମୋଟା ବି ଅଛେ ନା, ତ ଗରମ ବହୁତେ ହଉଛେ ଆଉ ବାହାରେ ବର୍ଷା ହଉଥିଲା, ତ ହେଥିଲାଗି ମୋର୍ ଶାଶ୍ ମତେ ଇ ଶାଢ଼ୀଟେ ଦେଇଛନ୍, ବ୍ଲାଉଜ୍ ଇଭେନ୍ ଦେଇଛନ୍ ପିନ୍ଧବାର୍ ଲାଗି। ଆଉ ଇନେ ହଜବେଣ୍ଡ ଦେଖୁଛନ୍, ଶୋଇ ପଡୁଛନ୍ ରାଜା ପିଲା ଏନ୍ତା, ନିଜର୍ ଘରକେ ଆଇଛନ୍ ବଏଲେ। ତ ମୁଇଁ ତାପରେ ଝାଡ଼ୁ ଉଠାସି ଆର୍ ଇଟା ଝାଡ଼ୁ କରି ଯାଉଛେଁ, କାଏଁ ଯେ ଏବେ ମୁଇଁ ଝାଡ଼ୁ କରିଦେମି, କିଛି ସମୟ ପରେ ମା ସନ୍ଧ୍ୟା ଦେବେ, ହେଥିଲାଗି ମତେ ଝାଡ଼ୁ କରବାର୍ ଲାଗି କହେସନ୍, ଟିକେ ଝାଡ଼ୁ କରିଦେ ବୋଲି, ତ ମୁଇଁ ହେଥିଲାଗି ଝାଡ଼ୁ କରୁଛେଁ। ମତେ ତ ଇ ସବୁ ସିଷ୍ଟମେଟିକ୍ କିଛି ଜଣା ନାଇଁ, ବାକି ମୁଇଁ ମୋର୍ କାମରେ ଲାଗିଛେଁ ନା, କେନ୍ତା କାଣା ହେବା ବୋଲିକରି କନଫ୍ୟୁଜନ୍ ଲାଗ୍ସି, ବଟ୍ ଠିକ୍ ହେ, ସବୁ କହିଦେସନ୍ ମା କି ଏଟା କର୍ ସେଟା କର୍ ବୋଲିକରି, ଆର୍ ମୁଇଁ ସେ ସବୁ ଜିନିଷ୍କେ କରିଦେସି, କାଇଁନା ଇ ବାଟର ସିଷ୍ଟମେଟିକ୍ ଟିକେ ମତେ ଜଣା ନାଇଁ, ହେଥିଲାଗି ମୁଇଁ ବି ଚୁପ୍ ପଡ଼ିଦେସି, ଆଉ ଯାହା ବି କହେସନ୍ ତାଙ୍କେ ମୁଇଁ ସେଟା କରସି। ତ ଗାଇଜ୍, ମୁଇଁ ଝାଡ଼ୁ କରି ସାରଲା ପରେ ଫେର୍ ଆଇସି ଆଉ ଇନେ ଚୁପ୍ ପଡ଼ି ଟିକେ ବସ୍ସି। ଝାଲ୍ ଫୁଚି ହଉଛେ, ଦେଖିପାରୁଥିବେ କେତେ ଟିକେ ଝାଲ୍ ହଉଛେ, ଗରମ ହଉଛେ, ଫ୍ୟାନ୍ ଲଗାସି ଆଉ ଛନେ ବସି ପଡ଼୍ସି। ତ ରହୁଛେ, ବାଏ ବାଏ ପୁଣି।